ଜୁହାର, ଆପଣ ଦେଖୁଛନ୍ ଆରଜି ଜ୍ଞାନ ୟୁଟ୍ୟୁବ୍ ଚ୍ୟାନେଲ୍। ମୁଇଁ ରୂପେଶ ଆପଣଙ୍କୁ କରୁଛେଁ ସ୍ୱାଗତ। ଇ ଭିଡ଼ିଓକେ ଯଦି ଆପଣ ପହଲା ଥର ଲାଗି ଆମର୍ ଚ୍ୟାନେଲ୍ରେ ଦେଖୁଛନ୍, ତାହେଲେ ନିଶ୍ଚୟ ସବସ୍କ୍ରାଇବ୍ କରବେ ଆର୍ ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ତା ଆମର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣ ପହଲା ପାଇପାରବେ। ଇ ଭିଡ଼ିଓରେ ଆମେ କରୋନା ଭାଇରସ୍ର ଭ୍ୟାକ୍ସିନ୍ ଆଉ ଭ୍ୟାକ୍ସିନ୍ ବନାବାର କାମ ଦୁନିଆ ସାରା କେନ୍ତା ଚାଲିଛେ, ସେ ବିଷୟରେ ଟିକେ ଜାନମା। ମାନେ ୟୁଟ୍ୟୁବ୍ରେ ମନିଟାଇଜ୍ ନାଇଁ ହୁଏ, ତ ଏଇଟା ଗୁଟେ ଇନଫର୍ମେସନ୍ ଭିଡ଼ିଓ ଏ, ଯେନ୍ଟା କି ସମସ୍ତେ ଜାଣବାର୍ କଥା ଆଉ ଦେଖବାର୍ କଥା। ଭ୍ୟାକ୍ସିନ୍ ବୁଝବାର୍ ଆଗରୁ ଆମକୁ ଜାନବାର୍ ଲାଗି ପଡ଼ବା ଯେ ଭ୍ୟାକ୍ସିନ୍ ଆମକୁ କାଁ ହେଲା ଯେ ଦରକାର। ଆମର୍ ବଡିରେ ବହୁତ ପ୍ରକାର ସିଷ୍ଟମ୍ ଅଛି, ଆଉ ସବୁ ସିଷ୍ଟମ୍ ମିଶିକରି ଭଲ୍ କରି ଏକା ସାଙ୍ଗେ କାମ କଲେ ଯାଇକରି ଆମର୍ ବଡି ସୁସ୍ଥ ରହେସି। ନିଶ୍ୱାସ ପ୍ରଶ୍ୱାସ ନେବାର୍ ଲାଗି ଆମର୍ ପାଖେ ଗୁଟେ ସିଷ୍ଟମ୍ ଅଛି। ହେନ୍ତା ବ୍ଲଡ଼୍ କେନ୍ତିକରି ଫ୍ଲୋ ହେବା, ସେଥିର୍ ଲାଗି ବି ଗୁଟେ ସିଷ୍ଟମ୍ ଅଛି। ତ ହେନ୍ତିକରି ଆମର୍ ବଡିକେ ରକ୍ଷା କରବାର୍ ଲାଗି ଗୁଟେ ଇମ୍ୟୁନ୍ ସିଷ୍ଟମ୍ ଅଛି। ଆମର୍ ବଡିରେ ଯେନ୍ ସୁରକ୍ଷା ତନ୍ତ୍ର ଅଛେ, ସେଟା ଦୁଇ ପ୍ରକାର ଅଛେ। ଗୁଟେ ହଉଛେ ଇନେଟ୍ ଇମ୍ୟୁନିଟି ଆର୍ ଗୁଟେ ହଉଛେ ଆଡାପ୍ଟିଭ୍ ଇମ୍ୟୁନିଟି। ଇନେଟ୍ ଇମ୍ୟୁନିଟି କାଣା କରସି? ସେ ଭାଇରସ୍, ଜର୍ମସ୍, ବ୍ୟାକ୍ଟେରିଆକେ ସାଙ୍ଗେ ସାଙ୍ଗ୍ ମାରବାର୍ ଲାଗି ଚେଷ୍ଟା କରସି 12 ଘଣ୍ଟା ଭିତରେ। ଯଦି ଇନେଟ୍ ଇମ୍ୟୁନିଟି ସେ ଭାଇରସ୍, ଜର୍ମସ୍, ବ୍ୟାକ୍ଟେରିଆକେ ନାଇଁ ପାରଲା, ତାହେଲେ ଆଡାପ୍ଟିଭ୍ ଇମ୍ୟୁନିଟି ସେମାନଙ୍କୁ ମାରବାର୍ ଲାଗି ଚେଷ୍ଟା କରସି, ଯେନ୍ଟା କି ଦିନେରୁ 7 ଦିନ ତକ୍ ଲାଗ୍ସି। ସେଥିରେ କାଣା ହେସି, ସେ ଭାଇରସ୍କେ, ବ୍ୟାକ୍ଟେରିଆକେ କି ଜର୍ମସ୍କେ ଦେଖିକରି, ଚିହ୍ନିକରି, ବୁଝିକରି, ତାର୍ ୱିକନେସ୍କେ ଦେଖିକରି ସେମାନଙ୍କୁ ମାରବାର୍ ଲାଗି ଚେଷ୍ଟା ସେ କରସି। ତ ଆମର୍ ଇହାଚିନ୍ ଯେନ୍ କରୋନା ଭାଇରସ୍ ଆସିଛେ, ସେ ଆମର୍ ଇନେଟ୍ ଇମ୍ୟୁନିଟି ଆଉ ଆଡାପ୍ଟିଭ୍ ଇମ୍ୟୁନିଟି, ଇ ଦୁହିଟାକେ ସେ ଫେଲ୍ କରିଦେଇଛେ। ସେଥିର୍ଲାଗି ଆମକୁ ବାହାରୁ ଗୁଟେ ହେଲ୍ପଟେ ଦରକାର। ସେ ବାହାରୁ ଯେନ୍ ହେଲ୍ପ ଆନ୍ମା, ସେ ବାହାରୁ ହେଲ୍ପ ଯେନ୍ ପାଏମା, ତାର୍ ନାଁ ହଉଛେ ଭ୍ୟାକ୍ସିନେସନ୍। ବାହାରୁ ଟିକେ ହେଲ୍ପ ପାଏଲେ ଆମର୍ କାଣା ହେସି, ଯେନ୍ ସୁରକ୍ଷା ଥିବା ସେଟା ଅଧିକା ବଢ଼ି ଯାଏସି ଆଉ ଆମେ ସେ ଭାଇରସ୍ ସେଟାକେ ମାରି ପାର୍ମା। ଭ୍ୟାକ୍ସିନେସନ୍ର ଗୁଟେ ଭଲ୍ ଏକ୍ଜାମ୍ପଲ୍ ହେଲା ପୋଲିଓ ଭାଇରସ୍। ପୋଲିଓ ଭାଇରସ୍କେ ଯେତେବେଳେ ବି ଆମର୍ ଦିହେ ଛଡ଼ା ଯାଏସି, ସେଟାକେ ଦୁର୍ବଲ୍ କରିକରି ଆମର୍ ଦିହେ ଛଡ଼ା ଯାଏସି। ତ ସେ ଟାଇମ୍ରେ ଆମର୍ ସୁରକ୍ଷା ତନ୍ତ୍ର କାଣା କରବା? ସେ ଭାଇରସ୍କେ ସେମାନେ ଦୁର୍ବଲ୍ ଥିଲା ବେଲେ ସେଟାକେ ମାରିଦେବେ ଆଉ ଗୁଟେ ଆଣ୍ଟିବଡି ତିଆରି କରସନ୍। ସେ ଆଣ୍ଟିବଡିଟା ଜୀବନ୍ ସାରା ଆମର୍ ଦିହେ ରହେସି। ଆଉ ଯେତେବେଲେ ବି ପୋଲିଓ ଭାଇରସ୍ ଆମର୍ ଦିହିକେ ଆସ୍ବା, ସେ ଆଣ୍ଟିବଡି ସବୁବେଲେ ଆମର୍ ଦିହେ ରେଡ଼ି ହେଇକରି ଥିବା ସେ ପୋଲିଓ ଭାଇରସ୍କେ ମାରବାର୍ ଲାଗି। ହେଥିର୍ ଲାଗି ଆମକୁ ଥରେ ଭ୍ୟାକ୍ସିନେସନ୍ ଦିଆଗଲେ ପୋଲିଓ ଭାଇରସ୍ର, ଜୀବନ୍ ସାରା ଆମକୁ ଆଉ ପୋଲିଓ ନାଇଁ ହୁଏ। ଭ୍ୟାକ୍ସିନ୍ ବନାବାର୍ କାମ୍ ଇଜି ନାଇଁସେ। ଭ୍ୟାକ୍ସିନ୍କେ ବନାବାର୍ ଆଗରୁ ବହୁତଟେ ଟ୍ରାଏଲ୍, ପରୀକ୍ଷା ନିରୀକ୍ଷା କଲା ପରେ ଯାଇକରି ଭ୍ୟାକ୍ସିନ୍ ତିଆରି ହେସି। ତ ଭ୍ୟାକ୍ସିନ୍ ବନାଲା ପରେ ଆମକୁ ଦେଖବାର୍ ଲାଗି ପଡ଼ବା, ସେ ଭାଇରସ୍କେ ତ ମାରୁଛେ, ସେଟା ତ ତାର୍ ପହଲା କାମ୍ ଏ, କିନ୍ତୁ ତାର୍ ଅଲଗା କାଣା ରିଆକ୍ସନ୍ ଅଛେ କେଁ? ଯଦି ଅଲଗା ରିଆକ୍ସନ୍ ଅଛେ, ତ ସେ ଭ୍ୟାକ୍ସିନ୍ ଆମର୍ ଲାଗି ଠିକ୍ ନାଇଁସେ। WHOର ହିସାବରେ ଲକଡାଉନରେ ଇ ଭାଇରସ୍କେ ଆମେ କେବେ ବି ୱାର୍ଲଡରୁ ହଟେଇ ନାଇଁ ପାରୁଁ। ତ ସେଥିର୍ଲାଗି ସେ ନଭେମ୍ବର ତକ୍ ଟାଇମ୍ ଦେଇଥିଲା ଯେ ଭ୍ୟାକ୍ସିନ୍ ବନାବାର୍ ଲାଗି। ୱାର୍ଲଡ ହେଲ୍ଥ ଅର୍ଗାନାଇଜେସନ୍ର ଗାଇଡ଼ଲାଇନ୍କେ ମାନିକରି ସମସ୍ତେ ଜୋରସୋରରେ ଭ୍ୟାକ୍ସିନ୍ ତିଆରି କରବାର୍ ଲାଗି ଆରମ୍ଭ କରିଦେଲେନ। ଲାଜାରୋ ସ୍ପାଲାଜାନି ଇନଷ୍ଟିଚ୍ୟୁଟ୍ ଇଟଲୀର ପହଲା ଦେଶ୍ ଏ, ଯେନ୍ମାନେ କି କହୁଛନ୍ ସେମାନେ ଭ୍ୟାକ୍ସିନ୍ ବନେଇଛନ୍ ଆର୍ ଇ ଭ୍ୟାକ୍ସିନ୍ରେ ଭାଇରସ୍ ମରୁଛେ ବୋଲିକରି। ହେନ୍ତା ଆମେରିକାର ଔଷଧ କମ୍ପାନୀ ଫାଇଜର ବାୟୋଏନ୍ଟେକ୍ ମନୁଷ୍ୟମାନଙ୍କର ଉପରେ ପରୀକ୍ଷା ନିରୀକ୍ଷା କରବାରଟା ଆରମ୍ଭ କରିଦେଲେନ। ଇସ୍ରାଏଲର ଇନଷ୍ଟିଚ୍ୟୁଟ୍ ଅଫ୍ ବାୟୋଲୋଜିକାଲ ରିସର୍ଚ୍ଚ କହୁଛେ ଯେ ତାର୍ ଭ୍ୟାକ୍ସିନ୍ ଭାଇରସ୍କେ ମାରି ପାରୁଛେ, କିନ୍ତୁ ମନୁଷ୍ୟମାନଙ୍କର ଉପରେ ପରୀକ୍ଷା ନିରୀକ୍ଷା ଆରମ୍ଭ ନାଇଁ କରବାର୍ ଥାଲ୍। ଆର୍ ସେମାନେ ବହୁତ ଜଲ୍ଦି ପରୀକ୍ଷା ନିରୀକ୍ଷା ଆରମ୍ଭ କରବେ ବୋଲି କହୁଛନ୍। ତ ଆମର୍ ଭାରତ ଦେଶ୍ ବି ଇ ମେଡ଼ିସିନ୍ ବନାବାର୍ ଲାଗି ପଛେ ନାଇଁନ। ଆୟୁର୍ବେଦିକ୍ ମେଡ଼ିସିନ୍ ଯେନ୍ତା ଅଶ୍ୱଗନ୍ଧା, ଯଷ୍ଟିମଧୁ, ଗୁଡୁଚି ପିପାଲିକେ ନେଇକରି ଗୁଟେ ଆୟୁର୍ବେଦିକ୍ ମେଡ଼ିସିନ୍ ବନଉଛନ୍, ଯେନ୍ଟା କି କହୁଛେ ଯେ ଆମର୍ ପ୍ରତିରକ୍ଷା ବା ଇମ୍ୟୁନ୍ ସିଷ୍ଟମ୍କେ ବଢ଼େଇ ଦେବା ଆର୍ ଭାଇରସ୍ରୁ ଆମକୁ ରକ୍ଷା କର। ଆୟୁଷ ମେଡ଼ିସିନ୍ କେନ୍ତା କାମ୍ ଦଉଛେ, ସେଟା ଜାନବାର୍ ଲାଗି ସେମାନେ ଗୁଟେ ଆପ୍ଟେ ବନେଇଛନ୍। ସେ ଆପ୍ର ନାଁ ହେଲା ସଞ୍ଜୀବନୀ ମୋବାଇଲ୍ ଆପ୍। ପୁନେର ସେରମ୍ ଇନଷ୍ଟିଚ୍ୟୁଟ୍ ଅଫ୍ ଇଣ୍ଡିଆ, ସେମାନେ ବି ଗୁଟେ ଭ୍ୟାକ୍ସିନ୍ ତିଆରି କରବାର୍ ଲାଗି ଲାଗିଛନ୍, ଆଉ ସେତାର୍ ସେମାନେ ଟ୍ରାଏଲ୍ ବା ପରୀକ୍ଷା ନିରୀକ୍ଷା ଜଲ୍ଦି ଏକା ଆରମ୍ଭ କରବେ। ଇଣ୍ଡିଆର ଜାୟଡସ୍ କାଡିଲା ଯୁଡ଼େ ଭ୍ୟାକ୍ସିନ୍ ଉପରେ କାମ୍ କରୁଛେ। ବାୟୋଲୋଜିକାଲ୍ ଇ, ଭାରତ ବାୟୋଟେକ୍, ଇଣ୍ଡିଆନ୍ ଇମ୍ୟୁନୋଲୋଜିକାଲ୍ସ, ମାଇଣ୍ଡଭ୍ୟାକ୍ସ ସମସ୍ତେ ଗୁଟେ ଗୁଟେ ଭ୍ୟାକ୍ସିନ୍ ଉପରେ କାମ୍ କରୁଛନ୍। ଆମର୍ ଆଶା ଓ ବିଶ୍ୱାସ ଯେ ଇ ବଛର୍ ତକ୍ କରୋନା ଭାଇରସ୍ର ଭ୍ୟାକ୍ସିନ୍ ବାହାରି ଯିବା। ସେତେ ଦିନ୍ ତକ୍ ଆମେ ସରକାରଙ୍କ କଥାବାର୍ତ୍ତା ମାନମା, ଘରେ ରହେମା, ସୁରକ୍ଷିତ ରହେମା। ଜୁହାର।